ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଜି ଭିଡ଼ିଓରେ ଆମେ ଦେଖମା ଆମର୍ ପୁରୁଣା କଟକ ରେଲୱେ ଷ୍ଟେସନରୁ ଜଷ୍ଟ କିଛି ଦୂର ଆଗେ ଆମର୍ ରୋଡ ଓଭର ବ୍ରିଜଟେ ବନୁଛେ, ଯେନ୍ଟା କି ଆମର୍ ରୁଗୁଡ଼ିପାଲି ଗାଁ ପାଖେ। ଦେଖୁନ୍, ରୁଗୁଡ଼ିପାଲି ଗାଁ। ତ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଚାଲୁନ୍, ଭିଡ଼ିଓରେ ଆଗକେ ଦେଖମା। ଦେଖୁନ୍, ଆମର୍ ଇ ଜାଗାରୁ ପୁରୁଣା କଟକ ରେଲୱେ ଷ୍ଟେସନ ବିଲ୍ଡିଂ ଆପଣମାନେ ଦେଖିପାରୁଥିବେ, ଟିକେ ଆଗେ ଅଛେ। ତ 1-1.5 କିଲୋମିଟର ପରେ ମୁଇଁ ଜାଗାରେ ଅଛେଁ। ଆଉ ଇଟା ଦେଖୁନ୍, ରୁଗୁଡ଼ିପାଲି ଗାଁ ଯେନ୍ କହୁଥିଲି ମୁଇଁ। ତ ଇ ଜାଗାରୁ ଆମର୍ ପାହାଡ଼ ପର୍ବତ ଆରମ୍ଭ ହେଇଯାଇଛେ। ଦେଖୁନ୍, ଯେନ୍ ଆଡ଼େ ଦେଖବେ ଖାଲି ଥାକ୍ ଥାକ୍ ହେଇକି ପାହାଡ଼। ଆଉ ଇ ଜାଗାରେ ଦେଖୁନ୍, ସିଗ୍ନାଲ ଲାଇଟ୍ ମାନେ ବି ଲାଗି ସାରିଲାନ, କିନ୍ତୁ ବର୍ତ୍ତମାନ ତକ୍ ଆମର୍ ପୁରୁଣା କଟକ ରେଲୱେ ଷ୍ଟେସନକେ ବି ଇଲେକ୍ଟ୍ରିଫିକେସନ୍ କାମ ଆରମ୍ଭ ନାଇଁ ହେବାର୍, ମାନେ ଇଲେକ୍ଟ୍ରିକ୍ ଟାୱାର ମାନେ ପୁରାପୁରି ନାଇଁ ଫିଟିଂ ହେବାର୍ ତାଲି। ଆଉ ବୋଧହୁଏ ସେ କାମ ଲାଗି ଅଟକିଛେ ଇ ଜାଗାକେ ବି, ନାହେଲେ ସବୁ କାମ ସରିଯିବା। ଦେଖୁନ୍, ଆପଣମାନଙ୍କର ଆଗାଡ଼େ କିଛି ଦୂର ଆଗେ ଆମର୍ ରୋଡ ଓଭର ବ୍ରିଜଟା ଆଉ ବହୁତ ବଡ଼ ବ୍ରିଜଟେ। ଆମର୍ ଟ୍ରାକଟା, ରେଲୱେ ଟ୍ରାକଟା ତଳେ ଯାଇଛେ। ଆଉ ଆପଣମାନେ ଇ ଭିତରେ ଜାଣିଥିବେ ଯେ ବୌଦ୍ଧ ରେଲୱେ ଷ୍ଟେସନକେ ଟ୍ରେନ୍ ଚଲାବାର୍ ଲାଗି, ଟ୍ରେନ୍ ଚଲାବାର୍ ଆରମ୍ଭ କରବାର୍ ଲାଗି ବହୁତ ସ୍ପିଡ଼ି କାମ ଚାଲିଛେ। ଆଉ ଦେଖୁନ୍, ଏଠି ସାଇଡ୍‌ରେ ଡ୍ରେନ୍ କାମ ମାନେ ବି ବର୍ତ୍ତମାନ ବି ଚାଲିଛେ, କିଛି କିଛି ବାକି ଅଛେ। ଆଉ ଆଗରୁ ଇ ଜାଗାରେ ଯେନ୍ କିଛି କାମ ବାକି ରହିଥିଲା, ମେଟାଲିଂ କାମ ବି ବର୍ତ୍ତମାନ ବି ଚାଲିଛେ। ଆଉ ଆମର୍ ପାଖେ ଆମେ ଏଇଠାନେ ଯାହା ପଚରେଇକରି ଜାନଲୁ ଯେ ଯେନ୍ଠାନେ ଇ ଓଭରବ୍ରିଜଟା ଅଛେ, ଇ ଓଭରବ୍ରିଜ ପରେ ଆଉ ଆମର୍ ଟ୍ରାକ୍ କାମ ବହୁତ କମ୍ ଦୂର ତକ୍ ହେଇଛେ। ମାନେ ହେ ଜାଗାରୁ, ଯେନ୍ ଜାଗାରେ ଓଭରବ୍ରିଜଟା ଅଛେ, ସେ ଜାଗାରୁ ଆମର୍ 5-6 କିଲୋମିଟର ହେବା। ତାର୍ ପରେ ଆମର୍ ପହଲା ଭାଇଡକ୍ଟଟା ଅଛେ, କରଞ୍ଜା କଣ୍ଟା ବୋଲି ଗାଁ ଯେନ୍ ଅଛେ, ସେ ଭାଇଡକ୍ଟଟା ଅଛେ। ଆଉ ଭାଇଡକ୍ଟ ପରେ ପରେ ଆମର୍ ଚାରିଛକର ରେଲୱେ ଷ୍ଟେସନ ବନୁଛେ। ଦେଖୁନ୍, ଇଆଡ଼େ ପୁରୁଣା କଟକ ରେଲୱେ ଷ୍ଟେସନ। ଆଉ ଯଦି ଷ୍ଟେସନର କହେମା, ବହୁତଟେ କାମ ଆମର୍ ପୁରୁଣା କଟକ ରେଲୱେ ଷ୍ଟେସନର ସରିଗଲାନ। ଆମର୍ ପ୍ୟାସେଞ୍ଜର ସେଡ୍‌ର ଯେତେ ବି କାମ ଥିଲା ସବୁ ସରିଯାଇଛେ। ଏ ଭିତରେ ଖାଲି ଇଲେକ୍ଟ୍ରିଫିକେସନ୍ ବାକି ଅଛେ। ସେ ଯାହା ବି ହଉ, ପ୍ରତ୍ୟେକ ଜାଗାରେ ଆପଣମାନେ ଯଦି ଅନୁମାନ କରବେ ତ ଦେଖିପାରବେ, ପ୍ରତ୍ୟେକ ଜାଗାରେ କିଛି ନା କିଛି କାମ ଚାଲିଛେ। ଆଉ ଇ ଭିଡ଼ିଓରେ ବାସ୍ ଏତ୍କି। ସମସ୍ତଙ୍କୁ ଧନ୍ୟବାଦ।